Hello guys, welcome to my new vlog. ଆଜି ତ ଆମର୍ ସେ ଭାଞ୍ଜିର ରିଙ୍ଗ ସେରିମନି ଥିସି, ବେଲେ ଆମେ ଅଲରେଡ଼ି ବାହାରି ପଡ଼ସୁଁ, ନିନିମାନେ ବି ତିଆର୍ ହେଇକିରି ସମସ୍ତେ ଗୁଟେ ଗାଡ଼ିରେ ବସିକିରି ବାହାରି ପଡ଼ସୁଁ। ଗଲା ବେଲେ ତ ବହୁତ ବଢ଼ିଆ ଲାଗୁଥିସି, କାଏଁଥିର୍ ଲାଗି କି ବର୍ଷା ପାଗ୍ ଥିସି, ହେଥିର୍ ଲାଗି ବହୁତ ଭଲ୍ ଲାଗ୍ସି। ଗଲା ବେଲେ ଦେଖବାର୍ ଲାଗି ତ ଜାଗା ଜାଗା ବହୁତ ବଢ଼ିଆ ଲାଗୁଥିସି, ବର୍ଷା ହଉଥିସି ଯେ। ଅଲରେଡ଼ି ଆମେ ପହଞ୍ଚି ପଡ଼ସୁଁ, ଯେନ୍ଟା କି ଥିସି ବଲାଙ୍ଗୀରର ସୁଦାମା କୁଟୀର ପ୍ଲେସ୍‌ରେ। ଦେଖବାର୍ ଲାଗି ତ ବହୁତ ସୁନ୍ଦର ଲାଗୁଥିସି ଇ ଜାଗାଟା, ଦେଖବ ବେଲେ ବହୁତ ବଢ଼ିଆ ଲାଗୁଥିସି। ପହଞ୍ଚି ଗଲା ପରେ ଦେଖସିଁ ଯେ ତ କିଛି କାର୍ଯ୍ୟକ୍ରମ ଷ୍ଟାର୍ଟ ନାଇଁ ହେଇଥାଇ। ହେଥିର୍ ଲାଗି କାଁ କର୍ମି ବୋଲସିଁ ଆର୍ ଛତାଟେ ଧରସିଁ ଆର୍ ବର୍ଷା ହଉଥିସି, ଟିକେ ବୁଲସିଁ ବୋଲସିଁ। ଗାର୍ଡେନ ତ ଦେଖଲା ବେଲେ ବହୁତ ସୁନ୍ଦର ଲାଗ୍ସି। ତାର୍ ଭ୍ୟୁ ଦେଖବାର୍ ଲାଗି ବହୁତ ଗୁଟେ ଅଲଗା ମଜା ଅଛେ। କାଏଁଥିର୍ ଲାଗି ସବୁ ଗଛ୍ ଲତା ସବୁ କଲରଫୁଲ୍ ଏ। ମୁଇଁ ଯେତେବେଲେ ଯାଏସିଁ ଦେଖସିଁ ଯେ ତ ଭାଞ୍ଜିର ସୁଟ୍ ଚାଲିଥିସି, କ୍ୟାମେରାମ୍ୟାନ୍ ମାନେ ସୁଟିଂ କରୁଥିସନ୍, ଯେନ୍ଟା ବର୍ଷା ହଉଥିସି, ପୁରା ଫିଲ୍ମ ଭଲିଆ ସୁଟିଂ ଲାଗୁଥିସି ଦେଖବାର୍ ଲାଗି। ଆର୍ ଆମର୍ ସେ ଭଞ୍ଜା ମାନେ କେତେବେଲେ ଆସବେ ବୋଲି ତ ବାଟେ ସମସ୍ତେ ୱେଲକମ୍ କରବାର୍ ଲାଗି ରେଡ଼ି ହେଇକରି ସମସ୍ତେ ଥିସନ୍। ତାପରେ ଗୁଟେ ଗୁଟେ କରି ଆସି ବସସନ୍। ହେଲେ କାଁ କରବ, ବର୍ଷା ତ ସବୁ ଫିକା ପକେଇ ଦଉଥିସି। ଏନ୍ତା ତୁଡ଼େ ବର୍ଷା ବର୍ଷୁଥିସି ଯେ ନନଷ୍ଟପ୍ ଏ। ଯେତେବେଲେ ଦେଖବ ବର୍ଷାଟା ବର୍ଷୁଛେ ନ, ବର୍ଷା କେତେବେଲେ ବି ନି କମୁଥାଇ। ତାପରେ ସେମାନେ ତ ସମସ୍ତେ ପହଞ୍ଚି ପଡ଼ସନ୍। ସେମାନେ ପହଞ୍ଚିଲା ପରେ ଆମେ ତ ସବୁ ଫୁଲ୍ ଚନ୍ଦନ ଆଉ ଉତ୍ତରୀୟ ଦେଇକରି ସ୍ୱାଗତ କରି ପଡ଼ସୁଁ ସେମାନଙ୍କୁ। ସନ୍ଧି ସନ୍ଧି ତ ଜୁହାର ମୁଡ଼ିଆ ହେସନ୍, ଆଉ ଭିତରକେ ଡାକି ଆନସନ୍ ୱେଲକମ୍ କରିକରି। ଇ ଦୁଇଟା ତ ଜେଡ଼େ ଛତା ଧରିଛନ୍ ଯେ ନି କହନ, ଏମାନେ ସର୍କସ କରୁଛନ୍ କାଁ ବୋଲଛେଁ ମୁଇଁ, ଜେଡ଼େ ଛତା ଧରିକି ଠିଆ ଉଠିଛନ୍ ଯେ। ଇଟା ତ ଇନ ଲକ୍ଷ୍ମୀ ବସ୍ ଏ, ଇ ଛତା ନେ ଯଉଥିସନ୍ ଆର୍ ଅଉଥିସନ୍ ନ, ଏନ୍ତା ମୁଲୁକର ଶେଷ ତକ୍ ଇ ଛତା ନେ ଚାଲିଥିସି ନ। ଖାଇ ଚାଲ ବଏଲେ ତ ମୁଇଁ ଆର୍ ମୋର୍ ଭଞ୍ଜା କରି ଗଲା ମଡ଼ୁ କୁଟି ବଟସୁଁ ନ। ଆର୍ ବଢ଼ିଆ ବଢ଼ିଆ ଖାନା ହେଇଥିସି, କେନ୍ ପ୍ରକାର ଖାନା ଦେଖବ, ଖାଇବାର୍ ଲାଗି ତ ବହୁତ ଟେଷ୍ଟି ଥିସି ଖାନା। ଆର୍ ଦୁଇ ମାମୁ ଭଞ୍ଜା ତ ମଟନ୍ ଚିକେନ୍ କୁଟି ବସସୁଁ ନ। ଆମର୍ ଟିଙ୍କ ଟାଙ୍କ ସବେ ତ ନାନୀ ଭଞ୍ଜା ଭାଞ୍ଜି ମାନେ ସବେ ଗୁଟେ ଠାନେ ବସିକରି ଇମାନେ ବି ଖଉଥିସନ୍। ଆର୍ ବର୍ଷା ଟିକେ ଯେତେବେଲେ ଛାଡ଼ି ଦେସି ତ ସମସ୍ତେ ତ ଫଟୋ ହେବାର୍ ଲାଗି ଗାର୍ଡେନକେ ବାହାରି ପଡ଼ସନ୍। ସବେ ତ ତନାଘନା ହେଇଯାଉଥିସନ୍ ଫଟୋ ହେବାର୍ ଲାଗି, ହେଲେ ବର୍ଷାର୍ ଲାଗି ସମସ୍ତେ ତୁମ୍ ପଡ଼ିକରି ରହିଯାଇଥିସନ୍। ଆର୍ ଫଟୋ ହେବାର୍ ଲାଗି ତ ବହୁତ ବଢ଼ିଆ ଜାଗା ଅଛେ। ମୁଇଁ ହେଲେ କାଁ କର୍ମି ବୋଲସିଁ, ଆର୍ ବର୍ଷା ତ ଛାଡ଼ିଛେ, ମୁଇଁ ବି ଟିକେ କିନ୍ଦ୍ରି ଦେସି ବୋଲସିଁ, ଆର୍ ମୁଇଁ ବି ସବୁଆଡ଼େ ଟିକେ ଚହଲି ଦେସି। ତାପରେ ତ ଭାଞ୍ଜିର ରିଙ୍ଗ ସେରିମନି ଷ୍ଟାର୍ଟ ହେଇଯାଏସି। ଆସ ଦେଖମା ରିଙ୍ଗ ସେରିମନି।